ହ୍ୟାଲୋ ଫ୍ରେଣ୍ଡ, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ବଢ଼ିଆ ଅଛୁ। ଆଉ ଏବେ ହେଇଗଲା ସକାଲ, ଆମେ ଉଠିଗଲୁ ଆଉ କାମ୍ ଧାମ୍ ଟିକେ କରିଦେଲିନ, ଝାଡ଼ୁ ଫାଡ଼ୁ। ଆୟାଂଶ ବସିଛେ, ଉଠି ଯାଇଛେ ଆଉ ଖେଲୁଛେ। ଆଉ ପୁରା ପୁରି ଦେଖୁନ୍, ଇଟା ପୁରା ଇଏ ହେଇଛେ, ଦେଖୁନ୍। ବାଦଲ କରିଛେ ପୁରା, ସବୁଆଡ଼େ ବାଦଲ, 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 ବାଦଲ। ଇଆଡ଼େ ଦେଖଉଛେଁ, ଦେଖୁନ୍। ବାଦଲ ମାନେ ବାଦଲ ପୁରା, ଏତେଟେ ବାଦଲ ଯେ ମହା ମୁସ୍କିଲ। ଥଣ୍ଡା ଲାଗୁଛେ, ମୁଇଁ ଟୁପି ଟୁପା ଖାପି ହେଇଛେଁ। ଦେଖୁନ୍। ଇଆଡ଼େ ଆମର୍ ଘର୍, ଆଉ ଇଆଡ଼େ ବାଏର୍ ଅଛେ, ଦେଖୁନ୍। ତ ବାଏର୍ ନେ ଜଗାସନ୍ ସବୁ ଜିନିଷ୍। ଆୟାଂଶ ଦୌଡ଼ିକିରି ପଲେଇ ଆଏଲା ଦେ। ଆଉ ହେନ୍ତା ତ କିଛି ଲଗେଇ, ଗଛ ପତ୍ର ସବୁ ବହୁତ ଲଗେଇଛନ୍ ନେ। ଦେଖୁନ୍, ଆଉ ଗୁଟେ ଜିନିଷ୍ ଦେଖାବି, ଦେଖୁନ୍, ପୁରା ଇଣ୍ଟରେଷ୍ଟିଂ ଜିନିଷ୍ ଦେଖାବି। ମସ୍ତ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହଉଛେ ଫୁଲ୍, ଫୁଲ୍, ସେବତୀ ଫୁଲ୍, ସେବତୀ ଫୁଲ୍। ଶକ୍ତି ଫୁଲ୍। ତ ଇନେ ହଉଛେ ଫୁଲ୍ ଲଗା ହେଇଛେ। କୁକୁଡ଼ା ମାନେ ଚିଟ୍ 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 କରୁଛନ୍। ଏଟା କାଏଁ ଟୋପିଟା ପକେଇଦେଲ? ଆମର୍ ପଡ଼ିଛେ ବାସନ ଏଠାନେ, ମୁଇଁ ମାଜବି ଏବେ। ବନ୍ଧାକୁବି ରାନ୍ଧମା, କାଟି ଦେଇଛୁଁ ବନ୍ଧାକୁବି, ବନ୍ଧାକୁବି। ବାସନ ପତ୍ର ସବୁ ମାଜି କରି ଆନି ପକାଲି, ଆଉ ମୁଇଁ ବନେଇଦେଲି ଏଖେନ୍। ଦେଖୁନ୍, ଇଟା ଇଏ କାଣା କହେସନ୍ ଇଟା, ଇଟା ହଉଛେ ବନ୍ଧାକୁବି ତରକାରୀ ଭାତ। ଇଟା ହଉଛେ ଭାତ, ଗରମ ଗରମ ଦେଖୁନ୍ ବାଷ୍ପ ଉଠୁଛେ। ଆଉ ଇଟା ହଉଛେ ବନ୍ଧାକୁବି ତରକାରୀ। ତପି ଗଲା ଟିକେ ମୋର୍ ହାତଟା। ତ ହେଇଗଲା ଆମର ଏବେ। ଏବେ ଦେଖମା କାଣା କର୍ମା ଯେ ଆଉ। ଆମର ଆୟାଂଶ କେନ୍ତା ଖାଇସି ଯେ ଦେଖୁନ୍, ଇଟା ଖାଉଛେ ଭାତ ଆଉ ତରକାରୀ ଖାଉଛେ। ଆଉ ଇଟା ଖାଉଛେ, କେକ୍ ବି ଖାଉଛେ ସେଥିକେ। ଦେଖୁନ୍ ତାର୍ ଖାନା ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍ ମାନେ, କିଏ ଏନ୍ତା ଖାଏସନ୍ ଯେ ବତେଇ ଦଉନ୍ ଟିକେ ଆୟାଂଶକେ। ସେ ତାର୍ ଖାଏବାର୍ ଦେଖୁନ୍, ସକାଲୁ ତାକେ ମୁଇଁ କେକ୍ ଖାଇଦେ କହିଲି ଯେ କେକ୍ ନି ଖାଏ ସେ, ସେ ଖାଉଛେ ଇଟା ଭାତ୍ ତୁନ୍ ଖାଏବି କହେଲା, ତତଲା ତତଲା ଭାତ୍ ଆଉ ତରକାରୀ ଖାଉଛେ। ତାକେ ଚିନ୍ତା କରବାର୍ ନିନ ଖାଏବାର୍ ଥି, କାଣା ହେଲେ ସେ ଖାଇଦେସି। ପୁରା କାଣା ହେଲା? ତମ ପ୍ୟାଣ୍ଟ କେନ୍ତା କେନ୍ତା ଫାଟିଗଲା? ମଲା ତ ସାରି। ବେସନ୍, ଏଇଟା ବନାମା ପକଡ଼ି ଆମେ ଏବେ। ଆୟାଂଶ ପରେ ଖାଇବା ପକଡ଼ି। ତ ପକଡ଼ି ବନାମା ଚାଲୁନ୍। ଆଉ ଡାଲ ଏଇଟା। ଆୟାଂଶ ଲାଗି ପକଡ଼ି ବନାମା ଏବେ। ଆୟାଂଶ କାଣା, ସମସ୍ତେ ଖାଏମା ଏବେ। ଦେଖୁନ୍। ଏ ମା, ଆଉ। ଏଟା ତେଲ୍ ମୁଣେ ଦେଇଛେଁ। ତ ତେଲ୍ ମୁଣେ ଦେଇଛେଁ, ଏବେ ଛାନିଦେମା ପକଡ଼ି ଛେଁ କରିକି ନା। ମା, ଆଉ ପକଡ଼ି ଆଉ କାଣା ଖାଏମା? ଆଉ ଆୟାଂଶ ଲାଗି ଆୟାଂଶ ଲାଗି ବୋଲେ ବାଇକ୍ ଗୁଟେ କିନମା, ଯେ ସେ କହୁଛେ। ବାଇକ୍ ଗୁଟେ ପରେ ସେ ବସବା ଏବେରୁ। ତାକେ 3 ବରଷ ହଉଛେ, ଆଉ ସେ ତାକେ କେନ୍ କଲର୍ କହିଦେ। କେନ୍ କଲର୍ ଯେ ପରେ କହିଦିଅ। ଏ ମା, ଗ୍ରୀନ୍ କଲର୍। ଗ୍ରୀନ୍ କଲର୍ ପରେ। ଗ୍ରୀନ୍ କଲର୍ ଯଦି ଆନବେ ବେଲେ ସେ ଗ୍ରୀନ୍ କଲର୍ ବସବା ପରେ। ଗ୍ରୀନ୍ କଲର୍ କହୁଛନ୍ ତ, ତାଙ୍କର ଡିମାଣ୍ଡ ପରେ ଗ୍ରୀନ୍ କଲର୍ ଅଛି। ହଉ ଟିକେ, ଏବେ ପକଡ଼ିଟା ଛାନିଦେମା ଆମେ। ତ ଦେଖୁନ୍ ତେବେ। ପକୁଡ଼ିଟା ଛାନିଦେମା ଆମେ ଏବେ। ଇଭିନିଂ ଟାଇମ୍ରେ ଇଟା ପକୁଡ଼ି ଛାନିଦେଲି, ଆଉ ଇଟା ଖାଇଦେମା ଟିକେ କହିଲି। ଶୁଇ ପଡ଼ିଥିଲୁଁ ତ ଉଠଲୁଁ, କାଣା ଖାଏବା, କାଣା ଖାଏବା କହିଲି, ଆଉ ଇଟା ଉଠିକରି ପକୁଡ଼ି ପକୁଡ଼ା ଟିକେ ଛାନି କରି ଦେଇଦେବି କହିକରି କହୁଛେଁ। ଆର୍ ଛାନିଦେଲି, ଆୟାନ୍ସ ବସିକରି ଖାଉଛେ ପକୁଡ଼ି ଆର୍ ଚଟନି। ମୋର୍ ମା ସିଆଡ଼େ ବାହାରେ ଖାଉଛେ, ଆମେ ଏନେ ବସିକରି ଖାଉଛୁଁ। ହଉ ତେବେ ଫ୍ରେଣ୍ଡସ୍, ଆମର୍ ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲା ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ରହୁଛୁଁ, ବାଏ।